ରେଢ଼ାଖୋଲ ବଡ୍ଡା ଗାଁରେ ବନ୍ଦ ଥିଲା ମଦ ବିକା। ଏଭେ ଦିନା କେତେଟା ହେଲାନ ଜଙ୍ଗଲ ଭିତରେ ରନ୍ଧା ମଦ ବିକା ହେଉଛେ। ଇ ବାବଦେ ଗାଁର ମହିଳାମାନେ ଜାନି ସେନକେ ଯାଇକି ମଦ ବିକବାର ବନ୍ଦ କରବା ଲାଗି କହିଥିଲେ, ମଦମାନେ ରୁକି ଦେଇଥିଲେ। ହେଲେ ସେନେ ସେମାନଙ୍କୁ ଗାଏଲ କରିଥିଲେ ବେପାରୀ। ଇ ବାବଦେ ସେମାନେ ଗାଁରେ ମିଟିଂ କରି ଥାନାନେ ଗୁଟେ କେସ୍ ଦେଇଛନ୍। ମଦ ବିକା ବନ୍ଦ କରବାର ସାଙ୍ଗେ ସୁରକ୍ଷା ଦେବା ଲାଗି ସେମାନେ ଇହାଛିନ୍ ଗାଁରେ ଦାବି କରିଛନ୍। ହଁ, ହେନେ ରୁହ, ରୁହ। ଆଜିକି 10 ବର୍ଷ ହେଲା ଆମ ଗାଁରେ ମଦ ବନ୍ଦ ଥିଲା। ଜଣେ ଯାଇ ରାନ୍ଧବା ହେତୁ ଆମେ ଗଲୁ। ଯେତେବେଳେ ଗଲୁ, ତାଙ୍କ ବାପା ଯେତେବେଳେ ଜାଣିପାରିଲେ, ତାମାନେ ପିଲା ପଠେଇ ଦେଇକିନା ସେମାନେ ମଦ ତାମାନେ ଫିକିଦେଲେ। ଆମେ ଗଲାକୁ ସବୁ ତାମାନେ ଭିଡିଓ ଫିଡିଓ କରିକିନା ଆଜି ଆମେ ଥାନାକୁ ଆସିଛୁ। ତାକୁ ଡାକଲୁ, ମିଟିଂ କଲୁ। ଯେତେବେଳେ ସେ ନାଇଁ ମାନଲା, କହିଲା ତମେ ଯାହା କରବା କଥା କର ଆଉ ବୋଲିକି କହିଲାକୁ ଆଜି ଆମେ ଥାନାକୁ ଦାବି ପତ୍ର ଦେଇ ଆସିଛୁ। ତ ଏସଏଚଜି ମା ମାନେ ଯେତେବେଳେ ମଦ ନାଗି ଗଲେ, ମଦ ରାନ୍ଧୁଥିଲେ, ଗଲେ, ସେ ତା ବାପା ଗାଳି କଲେ ଆମକୁ, ଅସୁବିଧା ଭାଷାରେ ଗାଳି କଲେ, ଆଉ ଯୁକ୍ତି ଉତ୍ତର ହେଲେ। ତ ଯେହେତୁ ମୁଇଁ ଅଫିସ ଅଛି, ଏସଏଚଜି ମା ମାନଙ୍କର ସାଙ୍ଗରେ ଡାକଲାକୁ ଗଲି, ତା ପଛେ ସେମାନେ କହୁଛନ୍ ଯେ ତମକୁ ସବୁକୁ ଉଠେଇ ନେମୁ, ତୋର ବରକୁ ଉଠେଇ ନେମୁ, ତୋର ପୁଅକୁ ଉଠେଇ ନେମୁ, ରାତି ରାତି ନେଇକିରି ଉଠେଇକିରି କେନ୍ ଆଡେ ନେଇକିରି କରମୁ।